ମୋର୍ ପୁତୁରା ମାନେ ଭୁଜି ଗୁଟେ ଖାଇ ଯିବାର୍ ଲାଗି ମାର୍ ଧର୍ ହେବେ ଓ ମୁଇଁ ଆଗੜੇ ପଛାଡ଼େ ଗାଡ଼ି ଥିନ୍ ବସେଇ କରି ନେମି ବୋଲି ମୁଇଁ କେଭେ ଭାବି ନି ଥାଇ। ଆଜି ସକାଲୁ ଗାଡ଼ି ଥିନ୍ ଉଇଲ୍ ତିନ୍ ପାକେଟ୍ ଲଦି ଦେଲି ଓ ଲଖମରା ବଜାର ନିକେ ମୁଇଁ ଇଟା ନେଇ ଦେଇଥିଲି। ଉଇଲ୍ ଦେଇକରି ପଇସା ପତର ଧରିକରି ମୁଇଁ ସିଧା ନନଷ୍ଟପ୍ ପଲେଇ ଆସଲି ଘରକେ। ଦାଦା ଘର ଲାଚେର୍ କେ କିଏ ଲାତେ ମାରି ଦେଇଛେ, ପୁରା ତାର ତୁରା ସବୁ ଛିଡ଼ି ଯାଇଛେ। ଟାଇମ୍ ଯେନ୍ତା 11 ହେଇଯାସି କି ମତେ କଲ୍ ଟେ ଆସି ଫ୍ଲିପକାର୍ଟ ନୁ ଲେ, ତମର ପାର୍ସଲ ଟେ ଆସିଛେ, ନେଇ ଆସ କହେସନ୍। ପାର୍ସଲ କେ ମୁଇଁ ରିସିଭ କଲି ଓ ଘରକେ ଆନିକରି ରଖିଦେଲି। ଆଜିକା ଗାଁ ନ ବିହାଘର ଟେ ଥିସି ତ ଭୁଜି ଖାଇବାର୍ ଲାଗି ଡାକି ଦେଇଥିସନ୍। ଇ ମୋର୍ ପୁତୁରା ମାନେ ମାର୍ ଧର୍ ହେଇଯାଇଥିସନ୍ ଭୁଜି ଖାଇ ଯିବାର୍ ଲାଗି। କାହାକେ ନେମି ଓ କାହାକେ ନି ନେଇ, ପୁରା ମୁଇଁ ଫୁଲ କନଫ୍ୟୁଜ ରେ ଥିଲି। ଗାଡ଼ି କେ ବାହାର କଲି କି ନି ପଲି, ଜଣେ ଟାଙ୍କି ପୁରା ବସି ବେଲେ ଜଣେ ପଛାଡ଼େ ବସିଛେ, ଫସି ଗଲି ରେ ବୁଆ ଇଟା। ପଛାଡ଼ଟାକେ ଉତରେଇ ଦେଲି ଯେ ଘୁରେନ୍ତର ଆଗେ ଯାଇକରି କାନ୍ଦି ବସିଥିଲା ନ। ଏନ୍ତେ ବି ରିଜନ ତ କିଛି ନି ନ, ଏତେ ରେଶମି ହେବାର କାଣା ଅଛି? ଦୁଇଟାକେ ଗାଡ଼ିରେ ବସେଇ କରି ଆନି ପକାସି ବିହାଘର ନ। ପହଲା ତ ମୁଇଁ ବିହାଘର ଉତରି ଦେସି ଓ ଭୁଜି ଠାନକେ ଆମେ ପଲେଇ ଆସୁ। ଇଟା ହେନ୍ତା ଦିଶୁଛେ ଭାଇ, ପୁରା ବହୁତ ଖତରନାକ ଖିଲାଡ଼ି ଟେ। ଆଚ୍ଛା। ଇନ ଦୁଇଟାକୁ ମୁଇଁ ପହଲା ଭୁଜି ଖୁଏଇ ଦେସି। ଜଣେ ମାଂସ ଖେଲା ବେଲେ ଜଣେ ମାଂସ ନି ଖେଲା, ସେ ମାଂସ କେ ମତେ ଖାଇବାର କେ ପଡ଼ଲା। ଏତ୍କି କରଲେ କି ଦୁଇଟା ପୁରା ମାର୍ ଧର୍ ହେଇ ପକଉଥିଲେ। ତ ଆଜିର ବ୍ଲଗ କେ ଇନ ହିଁ ଏଣ୍ଡ କରମା। ମୋର୍ ପୁତୁରା ବି ଚଘି ଗଲାନ ଗାଡ଼ି ଉପରକେ, ମୁଇଁ ଯାଏସି ଘରକେ। Thanks for watching.